ସ୍କୁଲରେ ମଦ ପିଇବାର ମହଙ୍ଗା ପଡ଼ଲା। କୋଲାବିରା ବ୍ଲକର ସନ୍ନ୍ୟାସୀପାଲି ଅପର ପ୍ରାଇମେରୀ ସ୍କୁଲରେ ରାତି ପ୍ରଧାନ ଶିକ୍ଷକ ଉପେନ୍ଦ୍ର ପଟେଲ ଆଉ କିଛି ତାଙ୍କର ସାଙ୍ଗସାଥି ମାନଙ୍କର ସହ ରାତି ବିଦ୍ୟାଳୟକେ ଖୁଲିକିରି ମଦ ପିଇଥିଲେ, ଯେନ୍ଟା କି ଭିଡିଓ ଫଟୋ ଭାଇରାଲ ହେବା ପରେ ତଦନ୍ତ ପ୍ରକ୍ରିୟା ଆରମ୍ଭ ହେଇଥିଲା। ଆଉ ଇଥିନର୍ ଲାଗି ତାଙ୍କୁ ଆଜି କୋଲାବିରାର ଯେ ବିଇଓ ଅଛନ୍, ତାଙ୍କୁ ସସ୍ପେଣ୍ଡ କରିଛନ୍। ଆର୍ ନିଶ୍ଚିତ ଭାବରେ କହେମା, ଦେଖୁନ୍, ଯେନ୍ ସ୍କୁଲରେ କି ଛାତ୍ରଛାତ୍ରୀ ମାନେ ତାଙ୍କର ଭବିଷ୍ୟତ ଗଠନ କରୁଛନ୍, ସେଠାନେ ଦେଖୁନ୍, ପ୍ରଧାନ ଶିକ୍ଷକ ପୁରା ଖୁଲମ ଖୁଲା କେନ୍ତା କରି ସ୍କୁଲ ଭିତରକେ ରହିକରି ରାତି 9 ବଜେ ମଦ ପିଉଥିଲେ ଏବଂ ମଦ ପିଇବାର ଖବର ଗାଁ ବାଲେ ଜାନିକରି, କିଛି ଯୁବକ ଜାନିକରି ସେନକେ ଆସିକରି ଯେତେବେଲେ ଫଟୋ ଉଠାଲେ, ଭିଡିଓ ଉଠାବାଲେ କରଲା ବେଲେ ସେମାନେ ବାରଣ କରିଥିଲେ। ଆଉ ସେଠାନେ ଦେଖୁନ୍, ପ୍ରଧାନ ଶିକ୍ଷକ ଉପେନ୍ଦ୍ର ପଟେଲ ଆଉ କିଛି ତାଙ୍କର ଯେନ୍ ମାନେ ଥିଲେ, ସାଙ୍ଗସାଥି ଥିଲେ, କୁହାଯାଉଛେ ଅନ୍ୟ ସ୍କୁଲର ଦୁଇଟା ଶିକ୍ଷକ ବି ସେନ ଥିଲେ ଆଉ ମଦ ପିଉଥିଲେ ବୋଲିକିରି। କିନ୍ତୁ ଯେତେବେଲେ ଫଟୋ ଭାଇରାଲ ହେଲା, ଫଟୋ ଭାଇରାଲ ହେବା ପରେ ଗାଁ ବାଲେ, ଦେଖୁନ୍, ଯେନ୍ ଗ୍ରାମବାସୀ ମାନେ ଥିଲେ, ସେନ ଶିକ୍ଷା ବିଭାଗକେ ବି ଜଣାଲେ ଏବଂ ଶିକ୍ଷା ବିଭାଗ ତରଫରୁ ଗତ କାଇଲକା ତାର ତଦନ୍ତ ପ୍ରକ୍ରିୟା ଆରମ୍ଭ ହେଇଥିଲା। ତଦନ୍ତ ପ୍ରକ୍ରିୟା ରିପୋର୍ଟ ଦେଲା ପରେ, ଆଜକା ରିପୋର୍ଟ ପାଇଲା ପରେ ଦେଖୁନ୍, କୋଲାବିରାର ବିଇଓ ତାକୁ ଆଜକା ନିଲମ୍ବନ କରିଛନ୍। ନିଶ୍ଚିତରେ କହେବା, ଇଟା ଦେଖୁନ୍, ଯେନ୍ ସ୍କୁଲରେ ଛାତ୍ରଛାତ୍ରୀ ମାନଙ୍କର ଭବିଷ୍ୟତ ଗଠନ କରାଯାଉଛେ, ସେଠାନେ ଏଇ ଅଭାବନୀୟ ଚିତ୍ର ଦେଖବାର୍ ଲାଗି ମିଲୁଛେ, ଯେନ୍ଟା କି ଶିକ୍ଷକ ସମାଜକେ ପୁରାପୁରି କଳୁଷିତ କରିଛେ। ଝାରସୁଗୁଡ଼ାନୁ ଭାଗୀରଥି ସାହୁ, ଓଟିଭି।